ହ୍ୟାଲୋ ଭିଉଅର୍ସ, ବହୁତ ଦିନ ପରେ ମୁଇଁ ଆସିଛେଁ ଇଟା ନୂଆ ଗୁଟେ ଭିଡ଼ିଓ ନେଇକି। ଆଉ ଆଜି ମୁଇଁ ଆସିଛେଁ ଇଟା ବିଜେପୁର ବ୍ଲକକେ, ଯେନ୍ ହଉଛେ ଅନନ୍ତ ପୂଜା। ବିଜେପୁରର ସବୁଥିରୁ ବଡ଼ ଯାତ୍ରା ହଉଛେ ଅନନ୍ତ ପୂଜା। ଇନୁ ସାତଟା ପେଣ୍ଡାଲ ଲାଗ୍ସି ଆଉ ସବୁନୁ ଅନନ୍ତ ଭଗବାନଙ୍କର, ୟାନି ବିଷ୍ଣୁ ଭଗବାନଙ୍କର ପୂଜା ହେସି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ପୁରା ବିଜେପୁରକେ ପୁରା ଚକାଚକ ଲାଇଟିଂରେ ସଜା ହେଇଛେ। ତ ଚାଲୁନ୍ ଯିମା ଆଉ ଆଜିର ଭିଡ଼ିଓକେ ଇନୁ ଷ୍ଟାର୍ଟ କର୍ମା। ତ ଆମେ ଆସିଗଲୁ ପହଲା ମଣ୍ଡପ ନିକେ, ଇଟା ହଉଛେ ଉପରପଡ଼ା ଏ। ଆଉ ଦେଖିପାରୁଥିବେ କେଦାରନାଥ ଭଗବାନଙ୍କର ମନ୍ଦିର କେନ୍ତା ଅଛେ, କେଦାରନାଥ ମନ୍ଦିର କେନ୍ତା ଅଛେ କି କେନ୍ତା ପୁରା ବନେଇଛନ୍ ଆଉ ବାହାରେ ଶିବଲିଙ୍ଗଟେ ବି ରଖିଛନ୍। ତ ଚାଲୁନ୍ ଆମେ ଭିତରକେ ଯିମା ଆଉ ଭିତରେ କେନ୍ତା ଅଛେ ଦେଖମା। ତ ଭିତରକେ ଆସିଲା ପରେ ଦେଖିପାରୁଥିବେ ବିଷ୍ଣୁ ଭଗବାନଙ୍କର ସବୁ ଯେନ୍ ଅବତାର ମାନେ ଅଛନ୍, ସେ ସବୁ ଅବତାର ମାନଙ୍କୁ ବି ଇନୁ ବନା ହେଇଛେ। ଇନୁ ଅଛନ୍ ଦେଖୁନ୍, ପରଶୁରାମ ଭଗବାନ ଅଛନ୍। ତ ଚାଲୁନ୍ ଆମେ ଭଗବାନଙ୍କର ଦର୍ଶନ କର୍ମା। ଆଉ ଅଛନ୍ ଆମର ବିଷ୍ଣୁ ଭଗବାନ ମାତା ସାଙ୍ଗେ। ତ ଆମେ ଆସିଗଲା ଇହାଦେ ମଧ୍ୟପଡ଼ା ନିକେ। ତ ଚାଲୁନ୍ ଆମେ ମଧ୍ୟପଡ଼ାର ପେଣ୍ଡାଲ ଦେଖମା। ଇଟା ହଉଛେ ମଧ୍ୟପଡ଼ା ଏ। ମଧ୍ୟପଡ଼ାର ଏଇଟା ପେଣ୍ଡାଲ ଅଛନ୍ ଆଉ ଅଛନ୍ ବିଷ୍ଣୁ ଭଗବାନ ଆଦି। ଇନୁ ବହୁତ ଭିଡ଼ ହଉଛନ୍। ଆମେ ଇହାଦେ ଯିମା ଗାନ୍ଧୀପଡ଼ା ନିକେ। ତ ଆସିଗଲା ଆମେ ଗାନ୍ଧୀପଡ଼ା ନିକେ, ଆଉ ଦେଖିପାରୁଥିବେ ଇନୁ ବହୁତ ସଂଖ୍ୟାରେ ଭିଡ଼ ଅଛନ୍, ଆଉ ସାଙ୍ଗେ ଛୋଟ ମୀନା ବଜାର ବି ଆସିଛେ, ଆଉ ସାଇଡ଼ରେ ଅପେରା କି ଅର୍କେଷ୍ଟ୍ରା ବା ସେଥିର୍ ବି ପ୍ରୋଗ୍ରାମ ଚାଲିଛେ। ତ ଚାଲୁନ୍ ଆମେ ଇହାଦେ ପହଲା ଯିମା, ବିଷ୍ଣୁ ଭଗବାନଙ୍କର ଦର୍ଶନ କର୍ମା। ତ ଅନନ୍ତ ଭଗବାନଙ୍କର ଦର୍ଶନ କରି ସାରିଲା ପରେ ଆମେ ବାହାରେ ଦେଖୁଛୁଁ, ଇଟା ଗୁଟେ ମୀନା ବଜାରଟେ ଅଛେ, ଆଉ ସାଇଡ଼ରେ ଯେନ୍ ଅଛେ ଇଟା ନାଟକ ହେଇପାରେ ମୋର୍ ହିସାବେ। ଆଉ ଚାଲୁନ୍ ଦେଖମା। ତ ଫ୍ରେଣ୍ଡସ୍, ଆମେ ମଣ୍ଡପଟା ଅଧା ବୁଲିଥିଲୁ, ପାନି ବର୍ଷା ହେଲା, ଯେନ୍ଥିର୍ ଲାଗି ଆମେ ଆଗକେ ଆଉ ଭିଡ଼ିଓ ବନେଇ ନାଇଁ ପାରି। ତ ଆଜିର୍ ଭିଡ଼ିଓ ଲାଗି ଭିଡ଼ିଓଟା ଫ୍ରେଣ୍ଡସ୍ ଏତ୍କି ଏ। ଭିଡ଼ିଓ ଭଲ୍ ଲାଗିଲେ ତ ଭିଡ଼ିଓକେ ଲାଇକ୍ ଟେ କରବେ ଆଉ ଚ୍ୟାନେଲ୍ ଯଦି ନୂଆ ଆସିଥିବେ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।